ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସଲି କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଦର୍ଶକ ବନ୍ଧୁ, ଆଜିର୍ ଖବର ଥମ୍ବନେଲ୍ ଦେଖିକରି ନିଶ୍ଚିତ ଭାବରେ ବୁଝି ଯାଇଥିବେ। ଆଉ ଆଜିର୍ ଖବରଟା ଏକ୍ସକ୍ଲୁସିଭ ଆଏ। ହୁଏତ ଅନେକ ଲୋକ ଇ ଖବର ବିଷୟରେ ନି ଜାନି, ଆଉ ହେଥିର୍ ଲାଗି ମୁଇଁ କହେସିଁ ବାରମ୍ବାର ଆପଣକେ ଯେ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍। ମୋର୍ ଚ୍ୟାନେଲ୍ ଯଦି ଏଖେନ୍ ଯାଏ ଆପଣମାନେ ସବସ୍କ୍ରାଇବ୍ ନି କରି, ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରୁନ୍, ଭିଡ଼ିଓ ଗୁଡ଼ାକେ ସେୟାର କରୁନ୍। ଦର୍ଶକ ବନ୍ଧୁ, ଭାବୁତ୍ ସୁନ୍ଦରଗଡ଼େ କାଣା ହଉଛେ। ଯେନ୍ତା ମୁଇଁ ବାରମ୍ବାର ବିଭିନ୍ନ ଭିଡ଼ିଓରେ କହିଛେଁ ଆପଣମାନକେ ଯେ ସୁନ୍ଦରଗଡ଼ଟା ସରକାରୀ ଅଧିକାରୀମାନଙ୍କର ଲାଗି ଭୂସ୍ୱର୍ଗ ଆଏ। ଇନେ ସରକାରୀ ଅଧିକାରୀମାନେ ଆସଲେ ଇନୁ ଯାଇକେ ଯେ ଇଚ୍ଛା ନି କରନ୍, ଇନେ ମାଲେ ମାଲ ହେଇଯେସନ୍। ଇନେ ଏସିଆର ସର୍ବବୃହତ୍ କୋଇଲା ଖଣି ଅଛେ, ଆଉ ସେନୁ କୋଟି କୋଟି ଟଙ୍କା ଲୋକ୍ କମଉଛନ୍, ଅଧିକାରୀମାନେ ବି କମଉଛନ୍। ଇନେ ଡିଏମଏଫ ଫଣ୍ଡ ଅଛେ, ଡିଏମଏଫ ଜରିଆରେ ବି ଲୋକମାନକେ ଠିକା ବାଣ୍ଟିକିରି ମାନେ ଅଫିସର ଗରା କମଉଛନ୍। କିନ୍ତୁ ଦର୍ଶକ ବନ୍ଧୁ, ଏକ୍ସକ୍ଲୁସିଭ ଖବର ମୁଇଁ କାଁଜେ କହେଲି, ଆପଣ ଭାବୁନ୍, ସୁନ୍ଦରଗଡ଼େ ଏଖେନ୍ ଯେହେତୁ କୋଇଲା ବିଜନେସ୍ ଚାଲୁଛେ, ଟ୍ରକ୍ ଚାଲୁଛେ, ହେଲେ କାହାର କାହାର ଟ୍ରକ୍ ଥିବା ଆପଣମାନେ ଭାବୁଛନ୍। ଯେନ୍ତା ଥମ୍ବନେଲ୍ ଥି ଦେଖିକିରି ବୁଝି ପାରୁଥିବେ, ମୁଇଁ ସେଟା ଆଉ ଟିକେ ବିସ୍ତାରିତ ଭାବରେ କହି ଦଉଛେଁ ଯେ ଗୁଟେ ପୂର୍ବତନ ଅତିରିକ୍ତ ଜିଲ୍ଲାପାଳ ଆଉ ଗୁଟେ ପୂର୍ବତନ ଜିଲ୍ଲାପାଳର ଦୁଇ ନମ୍ବର ପଏସାରେ ଟ୍ରକ୍ ବିଜନେସ୍ ଚାଲିଛେ ସେନେ। ଭାବୁତ୍, ଇନେ ସେମାନେ କୁଇଲା ବିଜନେସ୍ କରୁଛନ୍, ଟ୍ରକ୍ ଘିନିଛନ୍, ଆଉ ଇନେ ଟ୍ରକ୍ ଚାଲୁଛେ ଅତିରିକ୍ତ ଜିଲ୍ଲାପାଳ ଆଉ ଜିଲ୍ଲାପାଳ ମହୋଦୟଙ୍କର। ହୁଏତ ଆଜି ଡେଟ୍ରେ ସେମାନେ ସୁନ୍ଦରଗଡ଼ରୁ ଟ୍ରାନ୍ସଫର ହେଇଯାଇଛନ୍, କିନ୍ତୁ ତାଙ୍କର୍ ବିଜନେସ୍ ଇନେ ଚାଲିଛେ। ହେନ୍ତା ନୁହେଁ ଦର୍ଶକ ବନ୍ଧୁ ଯେ ସେମାନେ ଏତ୍କି ମୂର୍ଖ ଆନ୍ ଯେ ତାଙ୍କର୍ ନାଁ ଥି ଗାଡ଼ି ଘିନିକିରି ଇନେ ଚଲାବେ କହିକିରି। ସେମାନେ ଛଦ୍ମ ନାମରେ ଗାଡ଼ି ଘିନିକିରି ଇନେ ଚଲଉଛନ୍। ଆଉ ସେଟା ଆଜିର୍ ଡେଟ୍ରେ ବି ସେତେବେଲେ ତାଙ୍କର୍ ଯେନ୍ ପ୍ରିୟ ଲୋକମାନେ ଥିଲେ, ସେମାନେ ଦେଖାଶୁଣା କରୁଛନ୍ ଆଉ ସେ ଅଫିସର ମାନଙ୍କର୍ ନେ ପଏସା ଯାଉଛେ। ଇନେ ସାଧାରଣ ଲୋକ୍ ଯଦି ଗାଡ଼ି ମାଲିକ୍ ଗାଡ଼ି ଘିନିକିରି ସର୍ବଶାନ୍ତ ହେଇଯାଉଛନ୍, କାହାରି ଇନଷ୍ଟଲମେଣ୍ଟ ଦେବାର ଠିକ୍ ଠିକନା ନିନ, ଗାଡ଼ି ଘିଚିକିରି ନେଇଯାଉଛନ୍, ତ କାହାର ସିଭିଲ୍ ଖରାପ ହେଇଗଲାନ। ଏନ୍ତା ଯଦି ବାହାରିଆ ଲୋକ୍ ଆସିକିରି ନା ଗାଡ଼ି ଚଲାବେ, କଲେକ୍ଟର ଲେବୁଲର ଲୋକ୍, ଏଡିଏମ୍ ଲେବୁଲର ଲୋକ୍, ଯଦି ସେମାନେ ବିଜନେସ୍ କରବେ, ହେଲେ କେନ୍ତା ହେବା ଭାବୁ। ଦର୍ଶକ ବନ୍ଧୁ, ଇଟା ଜାନିଛନ୍ ଆପଣମାନେ ଯେ ତାଙ୍କର୍ ଦରମା ପଏସା ନୁହେଁ। ମୁଇଁ ଯେନ୍ତା ଷ୍ଟାର୍ଟିଂରେ କହେଲି, ଇନେ ପଏସାଟା ଅଜସ୍ର ଆଏ। ବେଲେ ତାଙ୍କର୍ ଦୁଇ ନମ୍ବର ପଏସାକେ କେନ୍ତା ମ୍ୟାନେଜ୍ କରବେ? ଇଟା ଗୁଟେ ଏକ୍ଜାମ୍ପଲ୍ ଆଏ ଯେ ସେମାନେ ଟ୍ରକ୍ ଘିନିକିରି ଦୁଇ ନମ୍ବର ପଏସାକେ ମ୍ୟାନେଜ୍ କରିଛନ୍। ଆପଣମାନଙ୍କର ଭିତରୁ ବହୁତ ଲୋକ୍ ଏଖେନ୍ ଭାବୁଥିବେ ଯେ ନାଁଟା କହ, ନାଁଟା କହ। ଆପଣମାନେ ମତେ ଫଲୋ କରୁଥାନ୍, ପରବର୍ତ୍ତୀ ସମୟରେ ଆପଣକେ ମାନକେ ମୁଇଁ ନାଁ ଦେବି। ମୋର୍ ପଛଆଡ଼େ ଯେନ୍ ଗୁଟା ଆମର୍ ଦଲ୍ ଅଛନ୍, ଯେନ୍ ମାନେ କି ବିଭିନ୍ନ ବିଷୟରେ ରିସର୍ଚ୍ଚ କରସନ୍, ମୁଇଁ ଆପଣକେ ଖବର ଦେବାର ଆଗରୁ ସେମାନେ ସେ ଖବର ଉପରେ ଲାଗିଛନ୍। ଆଉ ସେମାନେ କେତେଟା ଗାଡ଼ି ଘିନିଥିଲେ, ଆଉ କେନ୍ତା ସେ ଗାଡ଼ି ଗୁରା ଚାଲିଛେ, କେନ୍ତା ବିଜନେସ୍ ଚାଲିଛେ, ପୁଙ୍ଖାନୁପୁଙ୍ଖା ତଥ୍ୟ ମୁଇଁ ଆପଣକେ ଦେବି। ଆଉ ତାର୍ ଆଘରୁ ନାଁ କହେବାରଟା ଠିକ୍ ନୁହେଁ ଦର୍ଶକ ବନ୍ଧୁ, କିନ୍ତୁ ମୁଇଁ ପ୍ରୁଫ୍ କରିଦେବି। ଆଉ ତାଙ୍କେ ସେ ବିଜନେସ୍ କରବାର୍ ଥି ନିଶ୍ଚିତ ଭାବରେ ଆଜକାଲି ଯେନ୍ ମାନେ ବିଭିନ୍ନ ୟୁନିୟନର ନେତା ସାଜିଛନ୍, ଯାହାର କଣ୍ଟ୍ରୋଲ ଥି ବିଭିନ୍ନ ୟୁନିୟନ ଚାଲିଛେ, ନିଶ୍ଚିତ ଭାବରେ ସେ ପୁଞ୍ଜିପତି ହେଲ୍ପ କରିଥିବେ। ନି ହେଲେ ବାହାରିଆ ଅଫିସର ଗରା ଇନେ ତାଙ୍କର ଟ୍ରକ୍ ଚଲାବେ କେନ୍ତା? ଭାବୁ, ମାନେ ସୁନ୍ଦରଗଡ଼େ କାଣା ନି ହେବାର୍, ମାନେ କୋଟି କୋଟି ଟଙ୍କା। ଆପଣ ଦେଖୁଥିବେ ଯେ ଏଖେନ୍ ବିଭିନ୍ନ ଅଫିସର ଭିଜିଲାନ୍ସ ଦ୍ୱାରା ଧରା ପଡୁଛନ୍। ତ ଏଖେନ୍ ନିକଟ ଅତୀତ ଥି ଆପଣ ଦେଖିଥିବେ, ବାମଡ଼ାର ତହସିଲଦାର ଧରା ପଡ଼ଲେ, କୁଚିଣ୍ଡାର ତହସିଲଦାର ଧରା ପଡ଼ଲେ। କିଛି ଦିନ ଆଗରୁ ଆପଣ ଦେଖିଥିବେ ଯେ ଯେନ୍ ଝାରସୁଗୁଡ଼ାର ପୂର୍ବତନ ଇଓ, ବେଲପାହାଡ଼ର ପୂର୍ବତନ ଇଓ, ସେ ଦୁର୍ନୀତିରେ ଧରା ପଡ଼ଲେ, ସମସ୍ତେ ଜେଲ୍ ଗଲେ। କାଲ୍ ଗୁଟେ ମୁଇଁ ନ୍ୟୁଜ୍ ଦେଖୁଥିଲି ଯେ କେନ୍ ପ୍ରଶାସନିକ ଅଧିକାରୀ, ମେ ବି ମହାରାଷ୍ଟ୍ରର, ତାଙ୍କର୍ ଘରୁ 2 କୋଟି କି 3 କୋଟି ଟଙ୍କା ବାହାରଲା। ବେଲେ ଇନେ ଦୁର୍ନୀତି ବଢ଼ିଛେ ନିଶ୍ଚିତ ଭାବରେ। ବିଜେପି ସରକାର ଆଏଲା ପରେ ମାନେ ସମସ୍ତଙ୍କର ଉପରେ ଅଙ୍କୁଶ କଷା ଯାଉଛେ, ଆଉ ଯେନ୍ ଅଫିସର ମାନେ ଦୁର୍ନୀତିଗ୍ରସ୍ତ ତାଙ୍କ ଧରା ଯାଉଛେ। କାଏଁଯେ କି କିଛି ମାସ ଭିତରେ ରାଜସ୍ୱ ବିଭାଗର ଯେନ୍ ଅଫିସର ଗରା ଦୁର୍ନୀତି କରୁଥିଲେ, ତାଙ୍କେ ଧରା ଯାଇଛେ। ଆଉ ସୁରେଶ ପୂଜାରୀ ମହୋଦୟ, ଯିଏ କି ରାଜସ୍ୱ ମନ୍ତ୍ରୀ ଅଛନ୍, ସେ ତାଙ୍କର ଡିପାର୍ଟମେଣ୍ଟକେ ସ୍ୱଚ୍ଛ କରବାର୍ ଥି ଲାଗିଛନ୍। ହୁଏତ ଏଇ ଭିଡିଓ ରାଜସ୍ୱ ବିଭାଗର ବଡ଼ ବଡ଼ ଅଧିକାରୀ ବି ଦେଖିଥାଇ ପାରନ୍। ସେମାନେ ଡିସାଇଡ୍ କରୁନ୍ ଯେ ତାଙ୍କର ଅଫିସର ଗରା ଟ୍ରକ୍ ଚଲାବାରଟା ଭଲ୍ ଆଏ କେଁ? କେନ୍ତା ନି ଚଲାବେ? କୋଟି କୋଟି ଟଙ୍କା ଇନେ କମେଇଛନ୍, ବିଭିନ୍ନ ଠିକାଦାର ମାନଙ୍କରନୁ କମେଇଛନ୍। ଆଉ ଆମର ଇନ ଲୋକାଲ ଦଲାଲ ମାନେ ସୁନ୍ଦରଗଡ଼ ମା ମାଏଟ୍‌କେ ବାଜି ଲଗେଇକିରି ମାନେ ସେ ଗରାକେ, ସେନ୍ତା ଅଫିସର ଗରାକେ ସାହାଯ୍ୟ କରସନ୍। ତାଙ୍କର ଖାସମ୍ ଖାସ୍ ବନିଥିଲେ ସେତେବେଲେ, ମେ ବି ଏଖେନ୍ ବି ବନିଛନ୍। ଆଉ ତାଙ୍କେ ଟ୍ରକ୍ ଚଲାବାର୍ ଥି ସାହାଯ୍ୟ କରସନ୍, ତାଙ୍କେ ଇଲିଗାଲ ବିଜନେସ୍ ଚଲାବାର୍ ଥି ସାହାଯ୍ୟ କରସନ୍। ସୁନ୍ଦରଗଡ଼ର ଲୋକ୍ ନିରୀହ ଆତ୍, ହେଥିର୍ ଲାଗି କେହି ଜାନି ନି ପାରନ୍। ଆଉ ଯେନ୍ ମାନେ ବି ବିଷୟ ଥି ଜାନି ପାରସନ୍, ସେମାନେ ନିଜର ଲାଭ ଲାଗି ମୁହୁଁ ବନ୍ଦ କରିକିରି ରହିଯିସନ୍। ମୁଇଁ ଯେନ୍ତା ଆଗରୁ ବିଭିନ୍ନ ଏପିସୋଡ ଥି କହିଛେଁ, ଗୁଟେ ଏପିସୋଡ ରିସେଣ୍ଟଲି କହିଥିଲି, ଯେନ୍ତା ଖବରର ହତ୍ୟା, ହୁଏତ ବହୁତ ଲୋକ୍ ଜାଣିଥିବେ, କିନ୍ତୁ ଆପଣଙ୍କର ସାମ୍ନା ଥି ସେ ତଥ୍ୟ ଆନିକିରି କେହି ନି ଦିଅନ୍। ଆଉ ଇଟା ଆପଣ ଜାନୁନ୍, ବିଭିନ୍ନ ଅନୁସନ୍ଧାନକାରୀ ଯେନ୍ ଡିପାର୍ଟମେଣ୍ଟ ଅଛନ୍, ଯେନ୍ ମାନେ ତଦନ୍ତ କରସନ୍, ଆପଣ ଜାନୁଥିବେ ଯେନ୍ତା କି ସେଲ୍ କମ୍ପାନୀ ଗରାର ପ୍ରକୃତ ମାଲିକକେ ଧରବାରଟା କେତେ କାଠିକର ପାଠ ଏ, କାହାର ଇଲିଗାଲ ପଇସା ଯଦି ସେଦି ଅଛେ, ସେଟାକେ ଟ୍ରାକ୍ କରବାରଟା କେତେ କାଠିକର ପାଠ ଏ, ଆପଣମାନେ ନିଶ୍ଚିତ ଭାବରେ ଜାଣିଛନ୍। ହେଥିର୍ ଲାଗି ସେମାନେ ସାହସ କରଲେ ସୁନ୍ଦରଗଡ଼ ଥି ଗୁଟେ ପୂର୍ବତନ ଜିଲ୍ଲାପାଳ ଆଉ ଗୁଟେ ପୂର୍ବତନ ଅତିରିକ୍ତ ଜିଲ୍ଲାପାଳ, ଯେଇନେ ମାନେ ଦୁଇ ନମ୍ବର ପଇସା ଥି ଟ୍ରକ୍ ବିଜନେସ୍ କରବାର୍। ଆଉ ଆଜିର୍ ଡେଟ୍ ଥି ବି ଗୁଟେ ଦଲାଲ ସେ ଦୁହି ଅଫିସରର ବିଜନେସ୍‌କେ ଦେଖାଶୁଣା କରୁଛନ୍। ଦର୍ଶକ ବନ୍ଧୁ, ସବୁ ଖୁଲିକିରି ରଖିଦେବି, ସବକର ଖୁଲା ଚିଠା ଆପଣଙ୍କର ସାମ୍ନା ଥି ରଖିଦେବି। ଯେନ୍ ମାନେ ବି ସୁନ୍ଦରଗଡ଼ର ଲୋକର ହକ୍ ମାରୁଛନ୍, ଯେନ୍ ମାନେ ଇଲିଗାଲ ଉପାୟ ଥି ଯେନ୍ସି ବି ଅଫିସର ପଇସା କମଉଛନ୍ କି ଯେନ୍ସି ବି ନେତା ଇଲିଗାଲ ଉପାୟରେ ପଇସା କମଉଛନ୍, ତାଙ୍କର ଆମେ ମୁଖା ଖୁଲିକିରି ରଖିଦେମା। ଦର୍ଶକ ବନ୍ଧୁ, ଚିନ୍ତା କରୁନ୍ ଟିକେ, 2 ସେକେଣ୍ଡ ଚୁପ୍ ରହିକିରି, ଆଁଖ୍ ବନ୍ଦ କରିକିରି ଚିନ୍ତା କରୁନ୍ ଯେ ଜିଲ୍ଲାପାଳ, ଅତିରିକ୍ତ ଜିଲ୍ଲାପାଳ ଲେବୁଲର ଲୋକ୍ ମାନେ ଟ୍ରକ୍ ବିଜନେସ୍ ଥି ସଂଶ୍ଳିଷ୍ଟ ଅଛନ୍। ସୁନ୍ଦରଗଡ଼ କେନ୍ଥି ପଇସା ଇନଭେଷ୍ଟ କରବେ? ନିଶ୍ଚିତ ଭାବରେ କୋଇଲା ବିଜନେସ୍, ଟ୍ରକ୍ ବିଜନେସ୍ ଥି। କୋଟି କୋଟି ଟଙ୍କା ଯଦି ଇଲିଗାଲ ଅସାଧୁ ଉପାୟ ଥି ସେମାନେ କମଉଥିବେ, ବେଲେ ତ ହେଇଥି ହିଁ ଆମର ସୁନ୍ଦରଗଡ଼ ଇନଭେଷ୍ଟ କରବେ ନା। ଆଉ ସୁନ୍ଦରଗଡ଼ର କିଛି ଦଲାଲ ଶ୍ରେଣୀର ବ୍ୟକ୍ତି ବିଶେଷ ସେମାନକେ ହେଲ୍ପ କରୁଛନ୍, ଆଉ ଇନର୍ ଲୋକର ହିଁ ହକ୍ ମାରୁଛନ୍। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି, ବେଶୀ କିଛି ନି କହେ, କାଏଁଯେ କି ଆପଣ ଲମ୍ବା ଭିଡିଓ ହୁଏତ ପସନ୍ଦ ନି କରନ୍। ଖାଲି ଆପଣଙ୍କର ଲାଗି ଗୁଟେ ପ୍ରଶ୍ନ ଛାଡ଼ିକିରି ଯିବି, ରାଜସ୍ୱ ବିଭାଗ ଲାଗି ବି ଗୁଟେ ପ୍ରଶ୍ନ ଛାଡ଼ିକିରି ଯିବି ଯେ ଅତିରିକ୍ତ ଜିଲ୍ଲାପାଳ ଆଉ ଜିଲ୍ଲାପାଳ ଲେବୁଲର ଲୋକ୍ ଛଦ୍ମ ନାମରେ କୋଇଲା ବିଜନେସ୍ ଆଉ ଟ୍ରକ୍ ବିଜନେସ୍ କରବାରଟା କେତେ ଦୂର ଯଥାର୍ଥ ଆଏ? ଆଉ ମେ ବି ଇଟା ଇଲିଗାଲ ପଇସା ଆଏ, ଆପଣ ବି ଜାନୁଛନ୍। ପରବର୍ତ୍ତୀ ସମୟ ଥି ଆପଣ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ଆଉ ମୋର୍ ନେ ଯେତେବେଲେ ପୁରା ପ୍ରୁଫ୍ ଆସିଯିବା, ଆପଣମାନଙ୍କର ସାମ୍ନା ଥି ମୁଇଁ ସେ ଦୁହି ଜଣଙ୍କର ନାଁ ଖୁଲାସା କରବି। ଯଦି ଭିଡିଓ ଭଲ୍ ଲାଗୁଛେ ଦର୍ଶକ ବନ୍ଧୁ, ଇ ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍। ହ୍ୱାଟ୍ସଅପ୍ ମାଧ୍ୟମରେ ଆପଣମାନେ YouTube video link, Facebook video ଲିଙ୍କକେ ସେୟାର କରୁନ୍। ଆଉ ମତେ ସପୋର୍ଟ କରିକେ ଚାହୁଁଛେ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଜଏନ୍ କରୁନ୍। ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍। ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁଁ। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।